ଜୁହାର, ଜୟ ମା ସମଲେଇ। ମୁଇଁ ସରୋଜ ପୂଜାରୀ। ମୁଇଁ ସୋୟଲ ପଣ୍ଡା। ଆପଣମାନଙ୍କୁ ସ୍ୱାଗତ କରୁଛୁ ସମ୍ବଲପୁରିଆ କାହ୍ନା ୟୁଟ୍ୟୁବ୍ ଚ୍ୟାନେଲ୍ କେ ଆଉ ସରୋଜ ପୂଜାରୀ ଫେସବୁକ୍ ପେଜ୍ କେ ବି। ସାଙ୍ଗମାନେ, ଆମେ ଆସିଯାଇଛୁଁ ପଲ୍ଲୀଶ୍ରୀ ମେଲାକେ। ସେନୁ ହାତର ତିଆରି, କେନ୍ତା ମାଟିର ତିଆରି ସାମାନ ମାନେ ମିଲୁଛେ, ସବୁ ଡିଟେଲ୍ ଦେଖମା, ରେଟ୍ ମାନେ ପଚରାମା କେତେ କେତେ ଅଛେ। ଆପଣମାନଙ୍କର ଲାଗି ରେଟ୍ ର ଇଟା ଆର୍ ଗୁଟେ ଭିଡିଓ ମୁଇଁ ନେଇକରି ଆସିଛେଁ। ଆପଣମାନଙ୍କର ବହୁତ ଭଲ ପାଇବାର ରେଟ୍ ଭିଡିଓରେ ମିଲୁଛେ, ହେଥିର୍ ଲାଗି ଷ୍ଟାର୍ଟ କର୍ମା ଭିଡିଓ କେ। କାଁ ବୋଲଛ? ଚାଲ। ଯାଉଁ ଆର୍ ଦେଖମା କେନ୍ତା କେନ୍ତା ରେଟ୍ ଅଛେ, ସବୁ ଗୁଟ୍ ଗୁଟ୍ କରି ପଚରାମା, କେନ୍ କେନ୍ ଜାଗା ନୁ ଅଛନ୍ ଯେ, ଆଇଛନ୍ ଯେ, ଇ ଜାଗାକେ ଦେଖମା ଆଉର୍ ଏନ୍ଜୟ କର୍ମା। କରୁଥିବେ, ଗେଟ୍ ଲାଗିଛେ ଆଉର୍ ଇହାଚିନି ପୁରା ଖାଲି ଅଛେ ମସ୍ତ। ହେନୁ ଧନୁ ମେଳା ମଞ୍ଚ ବୋଲି ଲେଖା ହେଇଛେ ମଝାରଟା। ଆର୍ ଇ ଜାଗାନୁ ଦେଖୁନ୍, ବିଭିନ୍ନ ପ୍ରକାର ସାମାନ ମାନେ ଅଛେ। ଭିତରକେ ଢୁକବେ କି ଇନୁ ସବାଇ କ୍ରାଫ୍ଟ ବୋଲି ଲେଖା ହେଇଛେ ଆଉର୍ ବହୁତଟେ ସାରା ଦେଖି ପାରୁଥିବେ ଜିନିଷ ମାନେ ଅଛେ। ଆଜ୍ଞାଙ୍କର ନୁ ପଚରାମା, ତାଙ୍କୁ ସ୍ୱାଗତ କରୁଛେଁ। ଆପଣଙ୍କର ନାଁ ଟିକେ କହିଦେବେ ପହେଲା। କୌଶିକ ଜେନା। କେନୁ ଆସିଛନ୍? ମୟୂରଭଞ୍ଜ ବାରିପଦା। ମୟୂରଭଞ୍ଜରୁ ଆସିଛନ୍। ଏଇଟା କାଁ କାଣା ଅଛି ଆଉ କେତେ କେତେ ରେଟ୍, ଟିକେ ଆମକୁ ମାନଙ୍କୁ ବତେଇ ପାରବେ? ଆଜ୍ଞା। ବହୁତ ଅଡିଏନ୍ସ ଆମର ଜାନବାର୍ ଲାଗି ଚାହୁଁଛନ୍ କାଁ କାଣା ରେଟ୍ ଅଛି, ଟିକେ ଏଇଟା ପହେଲା କହିଦେବେ। ଇଏ ଆସନ ଅଛି, ଆସନ ଅଛି। ଆସନ, ଇଏ ହଁ। 60 ଟଙ୍କା ପିସ୍। 60 ଟଙ୍କା। ଏଗୁଡ଼ା ବଡ଼ ଆସନ, ଏକା ସାଙ୍ଗରେ ଚାରି ଜଣ ବସି ପାରିବେ। କେତେ ଟଙ୍କା ଏଇଟା? 250 ଟଙ୍କା। 250 ଟଙ୍କା। ଆଉ ଏଇଟା ମାନେ? ପେନ୍ ଷ୍ଟାଣ୍ଡ ଅଛି। ଆଚ୍ଛା, ଏଇ ପ୍ରଡକ୍ଟ ମାନେ କେଉଁଥି ତିଆରି ହଉଛି ଏଇଟା? ସବାଇ ଘାସ ଆଉ ଖଜୁରୀ ପତ୍ରରେ ତିଆରି। ଖଜୁରୀ ପତ୍ରରେ ବି। ଆଜ୍ଞା। ଏଇଟା କାଣା, କେନ୍ତି କାମ? ବକ୍ସ କିମ୍ବା ବ୍ରତପଟି ବି କରିପାରିବେ। କେତେ ଟଙ୍କା ଏଇଟା? 250 ଟଙ୍କା। ଆଉ ବିଭିନ୍ନ ଡିଜାଇନ୍, ଆମର ସାଇଜ୍ ମାନେ ଅଛି, ସେଇ ସାଇଜଟା କେତେ ପଡ଼ବା? ଏଇଟା 400 ଟଙ୍କା। ହଁ। ଇଏ 350, ଇଏ 250, 400 ଟଙ୍କା। ଆର୍ ଏଇଟା କେତେ, ଏଇ ବଡ଼ କାର୍ପେଟଟା? ଇଏ 200 ଟଙ୍କା, ଇଏ 250 ଟଙ୍କା। ଏଇଟା 200, ଏଇଟା 250, ସବୁ ରଖି ହବ। ଆଉ କାଣା ପ୍ରଡକ୍ଟ ଅଛି ଟିକେ ଦେଖେଇବେ ପଛଆଡ଼େ। ଇଏ ଡାଇନିଂ ମ୍ୟାଟ୍ ଅଛି। ହଁ, ଏଇଟା କେତେ? 250। 250 ଟଙ୍କା। ଆଉ ଲେଡ଼ିସ୍ ମାନଙ୍କର ସେ ପର୍ସ ବାଗି ଯେନ୍ ଅଛେ, ଏଇଟା ମାନେ? ସବୁ 250 ଟଙ୍କା। 250 ଟଙ୍କା। ଏ ସବୁ ଯେତେ ଅଛି ପର୍ସ? ଖାଲି ସେଇଟା ଗୋଟେ ଅଛି 350। ଏଇଟା 350 ନା? ଆଜ୍ଞା, ଆଜ୍ଞା। ଆଉ କ'ଣ ଏଇ ପାପୋଛ ଭଳିଆଟା? ପାପୋଛ 100 ଟଙ୍କା। ସବୁ ସେଇ ଘାସରେ ତିଆରି? ସବୁ ସବାଇ ଘାସରେ ହିଁ ତିଆରି। ଆଚ୍ଛା, ଆଚ୍ଛା। ସବୁ ଏଇ ଡାଲାଟା? 350। 350 ଟଙ୍କା। ବରଗଡ଼ ଧନୁଯାତ୍ରା କେମିତି ଲାଗୁଛି? ବହୁତ ଭଲ ହେଇଛି। ବହୁତ ଭଲ ଲାଗୁଛି। ହେଲେ ଆପଣଙ୍କ ପ୍ରଥମ ଥର? ନା, ଏଇଟା 7-8 ବର୍ଷ ପାଖାପାଖି ହେଲାନି। ବେଲେ ସେଇ ନଦୀ ଖଣିରେ ପହିଲା ଥିଲା ନା? ନଦୀ ଖଣିରେ ଆଉ ଏଠି ଯୋଉ ହଉଛି, କେମିତି ଲାଗୁଛି? ଏଠି ଭଲ ସୁବିଧା ଅଛି କି ସେଠି ଥିଲା? ଏଇଠି ଭଲ ସୁବିଧା ଅଛି। ଆସୁଛନ୍ତି ଗ୍ରାହକ? ଆଜ୍ଞା। ଆଜ୍ଞା, ଆଜ୍ଞା। ଟାଉନ ଭିତରେ ହଉଛି ନା? ହଁ, ଟାଉନ ଭିତରେ ହଉଛି, ହେଥିଲାଗି ଆସୁଛନ୍ତି। ପୁରା ତିନିଟା ଷ୍ଟଲ୍ ଲାଗିଛି ନା? ସବୁଠୁ ଭଲ ହଉଥିଲା ସେଇଠି ଆମର ଏଇ ଯୋଉ ଜର୍ଜ ହାଇସ୍କୁଲ ପଡ଼ିଆ। ଜର୍ଜ ହାଇସ୍କୁଲ ପଡ଼ିଆ, ସେଟା ତ ମୀନା ବଜାରରେ। ଆଜ୍ଞା, ଆଜ୍ଞା। ପୂର୍ବରୁ ହଉଥିଲା, 4 ବର୍ଷ ପୂର୍ବରୁ। ମୟୂରଭଞ୍ଜରୁ ଆସିଛନ୍ତି ନା? କେତେ ଦିନ ହେଲାଣି ଆସିଛନ୍ତି? ଏଇଟା 5 ଦିନ ହେଇଗଲା। 5 ଦିନ ହେଇଗଲାଣି। ଧନ୍ୟବାଦ ଆଜ୍ଞା, ଆପଣଙ୍କ ସମୟ ଦେଇଥିବାରୁ। ବିଭିନ୍ନ ପ୍ରକାର କାଠରେ ତିଆରି ମୂର୍ତ୍ତି ମାନେ ଅଛେ ଆଉ ବହୁତ ସାମାନ ମାନେ ଅଛେ, ବହୁତ ପ୍ରକାର ସାମାନ ମାନେ ଅଛେ। ଦେଖୁନ୍, ଆହୁରି ବି ବିଭିନ୍ନ ପ୍ରକାର ସାମାନ ମାନେ ଅଛେ। ଏଇଠି ଆପଣଙ୍କର ପରିଚୟ ଦେଇପାରିବେ? ହଁ ଆଜ୍ଞା। କେନୁ ଆସିଛନ୍ ଆଜ୍ଞା? ଆପଣଙ୍କର ମୁଇଁ ବରଗଡ଼ ଡିଷ୍ଟ୍ରିକ୍ଟ କାଦୋବାହାଲରୁ ଆସିଛି। କାଦୋବାହାଲରୁ ଆସିଛନ୍। ବେଲେ ଏଇଟା ଆପଣଙ୍କର ପହିଲା ଥର ଏଥିରେ ଲଗାବାର କି କେନ୍ତା? ନାଇଁ, ଆମେ ଅନେକ ଥର ଆଇଲୁଣି। କାଁ କାଣା ଅଛେ ଟିକେ ସାମାନ ମାନେ, ଆମକୁ କେତେ କେତେ ରେଟ୍ ଟିକେ କହିପାରିବେ? ହାତୀ ଅଛି, ଗଣେଶ ଅଛି। ଟିକେ ରେଟ୍ କହିପାରିବେ କେଁ ଟିକେ ଦେଖିକରି? ହଁ, କେନ୍ କେନ୍ ରେଟ୍? ଏଇଟା କେତେ ଆଜ୍ଞା? ଏଇଟା 2500। 25? 2500। ଏଇଟା? 2500। ଆଚ୍ଛା, ଆଚ୍ଛା, ଆଚ୍ଛା। ଆଉ ଗଣେଶ ମୂର୍ତ୍ତି ଯେନ୍ ବଡ଼ଟା ଅଛେ? ବଡ଼ଟା 9000, 10,000, ସାଇଜ୍ ଜାନିକରି ତାର। ଆଉ ମହାପ୍ରଭୁଙ୍କରଟା? କାଲିଆ ମହାପ୍ରଭୁ? 20,000। ହଁ, ଲିମ୍ବ କାଠର। ସବୁ ଏଇଟା କାଠର ତିଆରି ନାଇଁ? ସବୁ କାଠ। କାଠର ତିଆରି ସାମାନ ମାନେ ଅଛେ। ପାନିଆ ଏଟା 30 ଟଙ୍କା ଆଜ୍ଞା। 30 ଟଙ୍କା। ବଡ଼ ବଡ଼ଟା ଏଇଟା? ଏଟା 50 ଟଙ୍କା। 50 ଟଙ୍କା ଅଛି। ଆଉ ଏଇଟା ଆମର ଲକେଟ୍ ମାନେ? 20 ଟଙ୍କା। ଏଇଟା 20 ଟଙ୍କାରେ ମିଲୁଛେ ନାଇଁ କେଁ? ବିଭିନ୍ନ, ଆଉ ଏଇ ମହାପ୍ରଭୁଙ୍କର? 3500। 3500। ଆଚ୍ଛା, ଆଚ୍ଛା। ଜଗନ୍ନାଥ ମୂର୍ତ୍ତି। ଆଚ୍ଛା, ଏଇ ଷ୍ଟାଣ୍ଡ ମାନେ ଯେନ୍ ନେବାର ଅଛି, ଏଇ ଉପରେ? 100 ଟଙ୍କା ଆଜ୍ଞା। 100 ଟଙ୍କାରେ ସବୁ ମିଲୁଛି। ହଁ, 100 ଟଙ୍କା। ଆହୁରି ବି ଦେଖିପାରୁଥିବେ, ବିଭିନ୍ନ ପ୍ରକାର ଜିନିଷ ମାନେ ଆଜ୍ଞାଙ୍କନ ଦେଖବାର୍ ଲାଗି ପାଇଯିବେ। ଆଉ ଏଇଟା ଯେନ୍ ଘରେ ସଜାବାର୍ ଲାଗି ଗାଡ଼ି ମାନେ, ଏଇଟା କେତେ ଟଙ୍କା ଅଛି? 250। 250। ଆଉ ବାଇକ୍? 500 ଟଙ୍କା। ଏଇଟା କାଣା ହେଭି ଲାଗୁଛେ ଟିକେ ଯେ। ହଁ। କାଏଁଥିଟା ବନିଛେ? ଲୁହାରଟା। ଲୁହାରଟା ଏଇଟା। ଏଇଟା ସବୁ ତାମାନେ ହ୍ୟାଣ୍ଡମେଡ୍ ଆଏ? ହଁ। ହ୍ୟାଣ୍ଡମେଡ୍ ପ୍ରଡକ୍ଟ? ସବୁ ହ୍ୟାଣ୍ଡମେଡ୍। କେନ୍ ଆପଣ ବନାସନ୍? ହଁ, ନିଜେ ମୁଁ ବନାସି। କେନୁ ଘରଟା ବଏଲେ? କାଦୋବାହାଲ। ଆଚ୍ଛା, ଆପଣଙ୍କର ଦୋକାନ ବି ଅଛେ? ଆଜ୍ଞା? କାଦୋବାହାଲ ଦୋକାନ ଅଛେ? ହଁ। ଲରମ୍ଭା ଆଗକେ ଅଛେ ଆଜ୍ଞା। ଲରମ୍ଭା ଆଗକେ। ଆଚ୍ଛା, ଆଚ୍ଛା, ଆଚ୍ଛା। ରୋଡ, ଗଡ଼ବା ଲରମ୍ଭା। ଆଚ୍ଛା, ଆପଣ ଏଇ ଖାଲି ଏନ୍ତା ସାମାନ ମାନେ ବନାସନ୍, ଖଟ ଖୁଟା ଏନ୍ତା ବି? ନାଇଁ, ନାଇଁ, ଖଟ ଖୁଟା ନାଇଁ। ଆମର ପହଲେ କି ଏଟା ଆମର ନିଜର ବୃତ୍ତି ଏଟା। ଆଚ୍ଛା, ମହାରଣା। ଲୋକ ଆମେ ମହାରଣା। ଆଚ୍ଛା, ଆଚ୍ଛା, ଆଚ୍ଛା। ହଁ, ଆମର ଜାତିରେ ମହାରଣା, ବିଶ୍ୱ ବଂଶଧର। ହଁ। ବିଶ୍ୱ ମହାରଣା ବଂଶଧର ଆମେ। ଆଚ୍ଛା, ଆଚ୍ଛା। ଦେଖିପାରୁଥିବେ, ଇନୁ ବିଭିନ୍ନ ପ୍ରକାର କ୍ରାଫ୍ଟ ମାନେ ଅଛେ କାଠର, ଆପଣମାନେ ଆସିକି ନେଇପାରବେ। ଆପଣଙ୍କର ଟାଇମ୍ ଦେଇଥିବାରୁ ଧନ୍ୟବାଦ ଆଜ୍ଞା। ଆଜ୍ଞା। ଏମ୍ବ୍ରଏଡରୀର ବହୁତଟେ ସାମାନ ଅଛେ, କାଉଣ୍ଟର ନମ୍ବରଟା 5 ବୋଲଛନ୍, ଆଉର ଦେଖିପାରୁଥିବେ ପର୍ସ ବି ଅଛେ, ରୁମାଲ ମାନେ ବି ଅଛେ, ଆଉ ବହୁତଟେ ସାମାନ ଅଛେ। ଆଜ୍ଞା ଯିଏ ଅଛନ୍ ତାଙ୍କୁ ଟିକେ ପଚରାମା, ଇନୁ ଭିଡ଼ ବି ଦେଖବାର୍ ଲାଗି ମିଲିଛନ୍, ଆପଣମାନେ ଦେଖିପାରୁଥିବେ। ତ ଆଜ୍ଞାଙ୍କୁ ଆମର ଚ୍ୟାନେଲ୍କେ ମୁଇଁ ପହଲା ସ୍ୱାଗତ କରୁଛେଁ। ଆପଣଙ୍କର ପରିଚୟ ଟିକେ ଦେବେ ଆଜ୍ଞା। ମୁଇଁ ସୁଷମା ରାଣୀ ପ୍ରଧାନ। କେନୁ ଆସିଛନ୍? ବରଗଡ଼ ଡିଷ୍ଟ୍ରିକ୍ଟର ମୁଇଁ MCP ଏ। MCP ହେଲା ବେଲେ ମାଷ୍ଟର କ୍ରାଫ୍ଟ ପର୍ସନ୍। ଆମର ଇ ହସ୍ତଶିଳ୍ପ ପ୍ରଦର୍ଶନୀ ସ୍ୱଦେଶୀ ମେଳାରେ ଆମକୁ ଗୁଟେ 5 ନମ୍ବର ଷ୍ଟଲ୍ ଦିଆ ହେଇଛି, ସବୁଥର ବି ଦିଆ ହେସି। ଇଟା ଆଗରୁ ନାଇଁ ବଢ଼ିଥିଲା। ଆମର 3 ବରଷ ହେଲାନ, ଆମର ଗୁଟେ ମ୍ୟାଡ଼ାମ୍ ଥିଲେ, କଲେକ୍ଟର ମ୍ୟାଡ଼ାମ୍, ସେ ଦେଖିଲେ ଯେ ଯେନ୍ ଜିନିଷଟା ଆମର ତାର୍ ମାନେ ବେଙ୍ଗଲ ଆଡ଼େ ବନା ହଉଛି, ସେ ଜିନିଷ ମାନେ ପଶ୍ଚିମ ଓଡ଼ିଶା ଲେଡିଜ୍ ବନେଇ ପାରିବେ ବୋଲି ସେ ଆଶ୍ଚର୍ଯ୍ୟ ହେଇଗଲେ। ଆମକୁ ସପୋର୍ଟ କଲେ ଆଉ କହିଲେ ଯେ ଯେନ୍ ଜିନିଷ ବାହାର ଆଡ଼କେ ପଲେଇ ଯାଉଛି, କେହି ଜାଣି ନା ପାରବାର ଯେ ବରଗଡ଼ ସୋନପୁର ଡିଷ୍ଟ୍ରିକ୍ଟରେ ବି ବାହାରିଆ ଜିନିଷ ମାନେ ଇନ ଲେଡିଜ୍ ମାନେ ଯେନ୍ ଜିନିଷ ଘରୁ ବାହାରି ନା ପାରୁଥିଲେ, ସେମାନଙ୍କୁ ଟ୍ରେନିଂ ଦେଲା ପରେ ଏତେ ବଢ଼ିଆ ଫିନିସିଂ ଆସୁଛି ଯେ ସଭେ ଭାବୁଛନ୍ କେଲକାଟା ଆଡ଼ୁ ଆସିଛି ବୋଲି। ଆଉ ଯେନ୍ ଯେନ୍ ମାନେ ତାପରେ 3 ବରଷ ହେଇଗଲା ଆମର ଷ୍ଟାର୍ଟ ହେଇଗଲାନ କରବାରଟା। ଇମାନଙ୍କୁ କାଣା ହଉଛି, 6 ମାସ ଧରିକି ଟ୍ରେନିଂ ଦିଆ ହଉଛି। ଇଥରଟା ଦିଆ ହେଇଥିଲା ଆମର ଭେଡ଼େନ ବ୍ଲକର ଡୁଙ୍ଗରିପାଲି ଗାଁର। ଆଉ ସେମାନେ ଇଟା ସବୁ 6 ମାସ ଧରି ଆମର ଗଭର୍ନମେଣ୍ଟ ଆଡ଼ୁ ସୁବିଧା ଅଛି, 6 ମାସର ଟ୍ରେନିଂ ଏ, ମାସକୁ 2000 ଷ୍ଟାଇପେଣ୍ଡ ଦିଆ ହଉଛି। ଆଉ ଇ ସବୁ ର ମେଟେରିଆଲ ବି ଗଭର୍ନମେଣ୍ଟରଟା, ହେ ସବୁ ଇହାଦେ ଆମର ଇନୁ ଡେମୋ ମାନେ ଦେଖା ହଉଛି ଆଉ ଡିସପ୍ଲେ ହଉଛି। ତା ଦ୍ୱାରା ଆମର 3 ବରଷ ହେଲାନ, ଆମର 5 ଦିନ, ଆଜି ଦେଖୁନ୍ 5 ନମ୍ବର ଦିନ ଏ, 6 ନମ୍ବର ଦିନ ଏ, କିନ୍ତୁ ଆମର ସାମାନ ଅଲରେଡି ସରି ବସଲାନ। ମାନେ ଏତେ ଆମେ କେନୁ ଷ୍ଟଲ୍ ଦେମୁ ଯେ ସେମାନେ ସୋର କରି କରି ଆସୁଛନ୍। ଆଉ କେନ୍ସିଟା ମୁଲାବାର ବି ନାଇଁ, ଆଉ ଯେତ୍କି ତାର୍ ମାନେ କହୁଛୁ ଖୁସିରେ ନେଇ ଯାଉଛନ୍। ଯେନ୍ ଜିନିଷ ମାର୍କେଟରେ ନାଇଁ ମିଲେ, ସବକର ଦିମାଗରେ ଥିଲା ନାଇଁ, ଇ ଯେ ଆମର ଏମ୍ବ୍ରଏଡରୀ ବେଙ୍ଗଲୀ ମାନେ ବନାସନ୍, ନାଇଁ, ଆମର ପଶ୍ଚିମ ଓଡ଼ିଶା ଲାଗି। ଆଉ ଗୁଟେ ବଢ଼ିଆ କଥାଟେ, ଆମର ଲେଡିଜ୍ ମାନଙ୍କର ଲାଗି ଗୁଟେ ଏମ୍ପ୍ଲୟମେଣ୍ଟ ଜେନେରେଟ୍ ବି ହଉଛେ, ନାଇଁ କି? ହଁ, ତାକୁ କାଣା ହଉଛି, ତାକୁ ପ୍ରାକ୍ଟିକାଲ ତ ଶିଖା ହେଲା ଗାଁ ମାନକୁ ଯେ କି 6 ମାସ, ଏବେ ହେମାନଙ୍କୁ ମାର୍କେଟିଂ ଶିଖା ହଉଛି। ଦୁଇ ଦୁଇ ଜଣ ସବୁଦିନ ଆସୁଛନ୍, ଏମାନଙ୍କୁ କେନ୍ତା ବିକବ, କେନ୍ତା ଲୋକମାନଙ୍କୁ ସାଙ୍ଗେ କଥା ହେବ, ହେଟା ଦ୍ୱାରା ସବୁ ଜିନିଷ ଶିଖା ହଉଛେ, ମାର୍କେଟିଂ ଷ୍ଟ୍ରାଟେଜି ବି। ଦିନକୁ ଦୁଇ ଦୁଇ ଜଣ, ଦୁଇ ଦୁଇଟା ବିଜନେସମ୍ୟାନ ବାହାରିଲା ବାଗିର ମତେ ଫିଲ୍ ହଉଛି। ଆଉ ବହୁତ ଖୁସି ଲାଗୁଛି। ଆଉ ଆପଣଙ୍କର ପ୍ରଡକ୍ଟ ମାନେ ଟିକେ ଦେଖାବେ। ଆମର ଇ ସବୁ ଟେବୁଲ କ୍ଲଥ ମାନେ ଖାଲି ର ମେଟେରିଆଲର ଦାମଟା ନିଆ ହଉଛି ବେଲେ ଖୁସିରେ ନେଇ ଯାଉଛନ୍। ଇଟା ଯେନ୍ତା ଆମର ପିଲୋ କଭର ଆସବା। ଏଟା କେତେ ଟଙ୍କା ପଡୁଛି? ଇଟା ଆମର ଆସବା, ଚେନ୍ ୱିଥ୍ ଅଛି ଆମର, ଗୁଟେକେ 150 ତକ୍ ଆସୁଛି। ଗୁଟେକେ, ହଁ। ହଁ, ଗୁଟେକେ 150 ପିସ୍ ହବେ, ଦୁଇଟାକେ ଆମର 300 ଆସି ଯାଉଛି, ତାର ମାନେ ପିସ୍। ତାପରେ ଇଟା ସୋଫା ସେଟ୍‌ର କଭର, ଇଟା ଆମର, ଇଟା ଥ୍ରୀ ସିଟରର ଏ, ବସଲାଟା, ଅଦଲେଇ ହେଲାଟା, ହେନ୍ତା ଦୁଇ ସାଇଡ୍‌ର ଆସବା। ଏଟା କେତେ କେତେ ରେଟ୍ ଏ? ଇଟା ଆସୁଛି ଆମର 1200। 1200 ଟଙ୍କା। 1200ରେ ଆସୁଛି, ହେଲା। ତାରପରେ ଆମର ଆସୁଛି ଯେନ୍ତି ଇଟା ବେଡସିଟ୍। ବେଡସିଟ୍ ଇଟା ନା? ବେଡସିଟ୍ ଇଟା ଆସୁଛି ଆମର, ଇଟା ଆସୁଛି ତାର ମାନେ 7 ଫୁଟ ଲେନ୍ଥର ଆସୁଛି। ଆଉ ଡବଲ ବେଡସିଟ୍ ତ ସରିଗଲାନ ଆମର। ଆଉ କୁସନ କାଣା କି ଆମର ଯେନ୍ ଦିବାନ ସେଟ୍, ଦିବାନ ସେଟ୍‌ର ଇ ଟାଇପ୍‌ର ପାଞ୍ଚଟା ଆସୁଛି କୁସନ, ଦୁଇଟା ଗୋଲ ତକିଆ, ଆଉ ଗୁଟେ ଇ ସାଇଜର, ହେଟା ଲଗଉଛନ୍ ଇଆରେ, ଜଣେ ନେଇଗଲେ, ମାନେ ଆଉ ଗୁଟେ ଇଟା କରୁଛନ୍। ଆଚ୍ଛା। ସିଙ୍ଗଲ ବେଡସିଟ୍ ବି ଅଛେ, ତାର ସାଙ୍ଗେ ଆମର ଗୁଟେ ଲାଗୁଥିଲା ଚାନ୍ଦୁଆ। ଚାନ୍ଦୁଆ ଯେନ୍ଟା ଆମର ମାଇଣ୍ଡରେ ଥିଲା ନାଇଁ, କଟକ ପୁରୀ ସାଇଡ୍ ଆଡେ ବନାସି। ଏବେ ଆମର ଲେଡିଜ୍ ମାନେ ବି ସେମ୍ ହେନ୍ତା ଚାନ୍ଦୁଆ ବନେଇ ପାରୁଛନ୍। ଇତାର ରେଟ୍ ମାନେ ଟିକେ କହେବେ? ଠିକ୍, ଠିକ୍। ଇଟା 200 ଟଙ୍କା। ଜଣକ ଧରି ନଉନ୍ ଜାଗା ଟିକେ କମ୍ ଅଛି ସ୍ପେସ୍, କିନ୍ତୁ ସେ ଚାହୁଁଛେ ଚାନ୍ଦୁଆଟେ ଲଗାବାର୍ ଲାଗି। ସେଇଟା ଭାବିକି ଆମେ ସାନ ସାନଟା କରାହେଇଛେ, ଯେନ୍ଟା କି ଆମକୁ କାଣା ମେନ୍ ହେଲା ଜଗନ୍ନାଥ ଉପରେ ଫୋକସ୍ କରାହେଇଛେ। ଆଉ ସାଇଡ୍ ଆଡେ ଜଷ୍ଟ ଟିକେ ବର୍ଡର ଦିଆହେଇଛେ। ଏଟା ପୁରା ବିକ୍ରି ହେଇଗଲାନ, ଦୁଇଟା ନ ଖାଲି ଅଛି। ନେକ୍ସଟ ଥର ଆଉ ଟିକେ ପ୍ଲାନ୍ ଅଛି। ବଡ଼ ବଡ଼ଟା ହେଟା? ହେଟା ମାନେ ଅଛି ସବୁ 600-700 ଲେଖା। ଆଚ୍ଛା, ଆଉ ଏଇଟା ଗୁଟେ ବଢ଼ିଆ ଡିଜାଇନ ଲାଗୁଛେ। ହଁ, ଏଇଟା ମୟୂର ଦୁଇଟା ଅଛି। ଏଇଟା ବି ସେମ୍, ସବୁ ସେମ୍ ଦିଆ ହେଇଛେ। ଏଇଟା କାଣା କି ଆମର ମାର୍କେଟିଂ ଲାଗି କରାହେଇଛେ ନା, ମେନ୍ ହେଲା ଆମର ଇଟାର ପଏଣ୍ଟ ହଉଛେ ଆମର କଷ୍ଟମାଇଜ କରା ହଉଛି। ଆଚ୍ଛା। ଜଣେ ରୁମାଲ ନେଲା, ରୁମାଲ ସାଙ୍ଗେ ନାଁ ମାନେ ଲେଖା ହଉଛେ ନା ସବୁ? ତାର ନାଁ ଜଣେ କହିଲା, ଆମରଟା ପରୀ ଲେଖି ଦିଅ, ହେଲା। ଏଇଟା ଦେଖୁନ୍। ଇନୁ ପୁରା ଲେଖିକରି ଦେଇ ଦଉଛନ୍ ସାଙ୍ଗେ ସାଙ୍ଗେ। ସାଙ୍ଗେ ସାଙ୍ଗେ କଷ୍ଟମାଇଜ କରା ହଉଛି। ଏଇଟା କେତେ ଟଙ୍କା ପଇଲେ? ସ୍ଥିତି, ଏଇଟା 180 ଅଛି। 100 ଟଙ୍କା। 100 ଟଙ୍କା ଆସିଯାଉଛି। ଆଉ ଟିକେ ଲମ୍ବା କେତେ ରହୁଛେ, ବଡ଼ କେତେ ରହୁଛେ, ଟିକେ ଦେଖାବେ। ଏଇଟା ଆମର ଜେଣ୍ଟସ ମାନଙ୍କର ବି ହେଇପାରବା, ବେଶୀ ବଡ଼ ନାଇଁ, ବେଶୀ ଛୋଟ ନାଇଁ। ପୁରା ସୁତିରେ ରହୁଛେ ଏଇଟା? ପୁରା ପିଓର ବଢ଼ିଆ। ତାର ମାନେ ଆମେ କାଚିକି ଇତାର ମୋଡ଼ଟା ବାହାର କଲା ପରେ କି ୱାର୍କ କରୁଛୁ, ଫେର୍ ଆଉ ଥରେ ଫାଇନାଲି କରା। ଆଚ୍ଛା, ଆଚ୍ଛା। ଦେଖୁନ୍, ଏଇଟା ଗୋଟେ ନେହା। ବହୁତ ଆମେ କରି ନାଇଁ ପାରବାର, ଏତ୍କି ଆସୁଛେ। ଏଇଟା ତାର ମାନେ ଏଇଟା କେତେ ବେଲ ଲାଗୁଛେ? କହେଲା କି ସାଙ୍ଗେ ସାଙ୍ଗେ କରିଦଉଛ? ନାଇଁ, ଗୁଟେ ଲେଟର ତ ସାଙ୍ଗେ ସାଙ୍ଗେ ହେଇଯାଉଛେ। ହଁ। ଇ ତିନି ଚାରଟା ଲେଟର ସେମାନେ ଟିକେ ବୁଲିକି ଯେହେତୁ ଯାତ୍ରା, ଆଚ୍ଛା, ସିଆଡୁ ସିଆଡୁ ଆସିଲା ବେଳକେ 15-20 ମିନିଟ ଭିତରେ କରିଦଉଛନ୍ ଫେର୍। ପୁରା କଷ୍ଟମାଇଜ କରିପାରବେ, ଦେଖିପାରୁଥିବେ ଏଇ ଜାଗା ମାନକୁ, ହ୍ୟାଣ୍ଡକରଚିଫ ମାନକୁ, ହଁ। କୁହୁ ଲେଖାଲେ, ଇନୁ ପିହୁ ଲେଖିଲେ, ହଁ। ଆଉ ବହୁତ ସାରା ହେନ୍ତା ଆମର ସୂତା ସରିଗଲାନ, କରି କରି ଏତ୍କି ଖୁସ୍ ଲାଗୁଛେ ଯେ ଆମେ ଭାବି ନାଇଁ ଥାଇ ଯେ କଷ୍ଟମାଇଜର ଏତ୍କି ତା ମାନେ ଆସୁଛନ୍। ଆଉ ଦେଖୁଛେ ଯେନ୍ ମାନେ ଆସୁଛନ୍ ଘିନବାର ମୁଡ୍‌ରେ ହିଁ ଆସୁଛନ୍। ବର୍ଷା ବର୍ଷି ହେଲେ ବି ସେନ ପ୍ରୋବ୍ଲେମ ହଉଥିଲା। ହଁ, ବର୍ଷା ହେଲେ ତ ବହୁତ କାଦୋ ହେଇଯାଉଥିଲା। ବେଲେ ଇନୁ ଦେଲେ ସବୁ ଥର ବଢ଼ିଆ ହେବା ନାଇଁ କେଁ? ବଢ଼ିଆ ହେବା। ଆଉ ଗୁଟେ ଜିନିଷ ମୋର ଆଡୁ ଖାଲି ରିକ୍ୱେଷ୍ଟ କରୁଛେ, ଛୁଆ ମାନଙ୍କର କିଛି ଯଦି ଏଣ୍ଟରଟେନମେଣ୍ଟ ଆନି ଆଇଲେ ମା ବାପା ମାନେ ବି ଆସି ପାରତେ। କାଇଁ ଛୁଆ ମାନେ ସବୁବେଲେ କାଣା ନାଇଁ, ବାହାରେ ମୁଇଁ ଦେଖିଲି ଆଜ୍ ଇନେ ଦୁଲି ଦୁଲା ଲଗା ହଉଛେ। ହଁ, କାଲି ହେଟା ଜଷ୍ଟ ଷ୍ଟାର୍ଟ କରା ହଉଛେ। ଇ ଜିନିଷଟା ଯଦି ପହଲାରୁ ହେଇଥିତା, ମୋର ହିସାବରେ ଫାର୍ଷ୍ଟ 2 ଦିନ ଯେନ୍ତା ଟିକେ କମ୍ କମ୍ ଆସିଲେ ବହୁତ ଆସି। କେତେ ଦିନ ତକ୍ ହେବା କି? ଏଇଟା ତ 10 ଦିନ ହେ, 3 ତାରିଖ ସରୁଛେ। ଆଚ୍ଛା, 3 ତାରିଖ ସରି ଯାଉଛେ। ହଁ। ନଦୀ ଖଣିନୁ ନାଇଁ ହେଇକରି ଯେନ୍ ଇ ଜାଗା ନ ହେଇଛେ, ବହୁତ ଲୋକ୍ ପସନ୍ଦ କରୁଛନ୍, ଆପଣମାନେ ଦେଖିପାରୁଥିବେ। ଆହୁରି ବି ଦୁକାନ ମାନକୁ ଯାଇକରି ପଚରାମା ଆର୍ ବୁଝମା ଯେ କେନ୍ତା କେନ୍ତା ମାହୋଲ ଅଛେ ଇନର, କେତେ ରେଟ୍ ଅଛେ। କାଉଣ୍ଟର ନମ୍ବର 17, ଗୋଲ୍ଡେନ ଗ୍ରାସରେ ଏଟା ବନା ହଉଛେ, ବିଭିନ୍ନ ପ୍ରଡକ୍ଟ ମାନେ ଅଛେ, ଦାଦା ବନଉଛନ୍ ବି ଇ ଜାଗାନେ, ଆପଣମାନେ ଦେଖି ପାରୁଥିବେ। ପ୍ରକାର ପ୍ରଡକ୍ଟ ମାନେ ଦେଖବାର୍ ଲାଗି ମିଲୁଛେ, ଟିକେ ରେଟ୍ ବତେଇ ପାରବେ କେନ୍ଟା କେତେ ଯେ? ଇଟା କେତେ ପଡ଼ବା ଆଜ୍ଞା? ଏଟା ପ୍ଲାଣ୍ଟର ସେଟ୍ ରହୁଛି ଦିଟାକୁ। ହଁ। କାଠ ସହକାରେ ରହୁଛି, ତାର 450। 450 ଟଙ୍କା ପଡ଼ବା। ଆଉ ଏଇଟା ଆମର ଦାମିନୀ ଲେଖା ଅଛି, ଏଟା କେତେ ପଡ଼ବା? ସେଟା ଅଛି ଆମର 320 ଟଙ୍କା। 320 ଟଙ୍କା। ଆହୁରି ବି ଏଟା ପେନ୍ ଷ୍ଟାଣ୍ଡ ହେଇପାରବା ନା? ହଁ। ଏଟା କେତେ ପଡ଼ବା? 90 ଟଙ୍କା। 90 ଟଙ୍କା। ଆଉ ସେ ଡାଲିଆ ମାନେ ଟୁପଲି ମାନେ ଯେନ୍ ଅଛି, ହେ ଟାଇପ୍‌ର? 200ରୁ ଷ୍ଟାର୍ଟିଂ କରି 500 ପର୍ଯ୍ୟନ୍ତ ଅଛି। ଆଉ ଏଇଟା ଯେନ୍ ଡେକୋରେସନ୍ ଲାଗି ଘରର ଠିକ୍ ହେବା ନା ଆଜ୍ଞା? ହଁ। ଏଇଟା କେତେ ଟଙ୍କା ପଡୁଛେ? 60 ଟଙ୍କା। 60 ଟଙ୍କା ପଡୁଛେ। 800 ପର୍ଯ୍ୟନ୍ତ। 300ରୁ 800 ଟଙ୍କା ପଡୁଛେ, ଦେଖିପାରୁଥିବେ ଆପଣମାନେ। ଆଉ ଏଇଟା ଗୁଟେ ଆମର ଫୁଲଦାନୀ ବଢ଼ିଆ ଅଛି, ଏଇଟା କେତେ ଟଙ୍କା ପଡୁଛେ? 300 ଟଙ୍କା। 300 ଟଙ୍କା ପୁରା ସେଟ୍ ଆସବା, ଫୁଲ୍ ବି ରହିକରି? ହଁ। କି ତଲରଟା ଖାଲି? ନାଇଁ, ଫୁଲ୍ ରହିଛି। ଫୁଲ୍ ରହିକରି ଆସବା, 300 ଟଙ୍କା ବୋଇଲେ ନା? ଆହୁରି ବି ଭେରାଇଟି ଭେରାଇଟି ସାମାନ ମାନେ ଆସିଛେ। ଆପଣ କେନୁ ଆସିଛନ୍ ଆଜ୍ଞା? ପୁରୀ। ପୁରୀନୁ ଆସିଛନ୍ ନା? କେନ୍ତା ଲାଗୁଛେ ବରଗଡ଼ ଧନୁ ଯାତ୍ରାଟା? ବହୁତ ବଢ଼ିଆ। ବହୁତ ବଢ଼ିଆ ଲାଗୁଛେ। ସେଲ୍ ଭଲ ହଉଛେ? ହଁ। ଆହୁରି ବି ଇନ ଦେଖୁଛନ୍, ପ୍ରୋସେସିଂ ମାନେ ଚାଲୁଛେ। ଏଇଟା କାଣା ବନଉଛନ୍? ଏଟା ଢକ୍କନଟା ବନାଉଛି। ଢକ୍କନଟା ବନା। ଏଇଟା କେତେ ଟଙ୍କା ପ୍ରାଇସ୍ ରହବା? ଏଟା ଆସିବ 80 ଟଙ୍କା। ବେଲେ ଇନ ଆପଣଙ୍କର କାମ ବି ଚାଲିଛେ କେଁ? ହଁ। ବେଲେ ଇନ ବନେଇ ବନେଇ ରଖି ନଉଛନ୍ ସବୁ ପ୍ରଡକ୍ଟ ମାନେ? ଏଇଠି ବସିଛୁ। କେତେ ଲୋକ ଆସିଛନ୍? ଆମେ ଅଛୁ ଏଠି, ଫିର୍ ବି 100 ଷ୍ଟଲ୍ ଭଳି ଅଛି। ଆଚ୍ଛା, ଆଚ୍ଛା, ଆଚ୍ଛା। ଷ୍ଟଲ୍ଟା 100 ଅଛି। ଆଉ ଆପଣଙ୍କ ସହିତ କିଏ କିଏ ଆସିବ? ଏକଲା? ଏକଲା ଆସିଛି। ଆଚ୍ଛା, ଆଚ୍ଛା। ଆଉ ଆପଣ ଆରଥର ଆସିଥିଲେ? ଆରଥର ଆସିନି, ଏଥର। ଟୁକନା ଗୁଟେ ଅଛେ, ଆଉ ବହୁତ ହି ବଢ଼ିଆ ଦିଶୁଛେ। ଏଟା ମାତ୍ର 160 ଟଙ୍କା। ଇନକେ ଆସିକରି ଆପଣମାନେ ନେଇପାରବେ। 17 ନମ୍ବର ଷ୍ଟଲ୍, ଦାଦା ଅଛନ୍, ପୁରୀନୁ ଆସିଛନ୍। ଆପଣମାନେ ଆସୁନ୍ ଆଉ ଇନୁ ପରଚେଜ୍ କରୁନ୍। ବହୁତ ହି ବଢ଼ିଆ ପ୍ରଡକ୍ଟ ମାନେ ଅଛେ, କାମ ବି ଚାଲିଛେ, ଦେଖିପାରୁଥିବେ ଏ ଜାଗାନୁ। ଷ୍ଟଲ୍ ନମ୍ବର 38 ଦେଖିପାରୁଥିବେ, ବିଭିନ୍ନ ଆମର ସିଲ୍ ମାନେ ଅଛେ, ଆହୁରି ବି ବହୁତଟେ ସାମାନ ଅଛେ। ଦାଦା ଏନ ବସିଛନ୍, ତାଙ୍କୁ ଟିକେ ପଚରାମା। ଆପଣଙ୍କୁ ସ୍ୱାଗତ କରୁଛେଁ ଆଜ୍ଞା, ଆମର ଚ୍ୟାନେଲ୍‌କେ, ସମ୍ବଲପୁରିଆ କାହ୍ନା ୟୁଟ୍ୟୁବ୍ ଚ୍ୟାନେଲ୍‌କେ। ଆଉ ଆପଣଙ୍କର ନାଁ ଟିକେ କହିଦେବେ ପହେଲା। ମୋର ନାଁ ସୌମ୍ୟରଞ୍ଜନ ସାହୁ। କେନୁ ଆସିଛନ୍ ଆପଣ? ଆମେ ଆସିଛୁ କେଉଁଝରରୁ। ଆଚ୍ଛା, ଆପଣଙ୍କର ବିଭିନ୍ନ ଭେରାଇଟିର ସାମାନ ମାନେ ଅଛେ, ଆମର ଅଡ଼ିଏନ୍ସକେ ଟିକେ ରେଟ୍ ମାନେ ବତେଇ ପାରବେ ସେଟା ଦେଖେଇକରି? ଆମର ଇଏ ଆସୁଛି ଆଗେ ଛୋଟର ହେମଦସ୍ତା, ଇଏ ଆଗକୁ ଆସୁଛି 200 ଟଙ୍କା। 200 ଟଙ୍କା। ତାର ଇଏ ବଡ଼ ଆସୁଛି 300 ଟଙ୍କା। ଏଇଟା 300। 400 ଟଙ୍କା। ଏଇଟା କେନ ମାର୍ବଲର? ଇଏ ଆସୁଛି ସବୁ ମାର୍ବଲର, ଇଏ ଆସୁଛି ସବୁ ଗ୍ରାନାଇଟ୍‌ର। ଆଚ୍ଛା, ଆଚ୍ଛା, ଗ୍ରାନାଇଟ୍‌ର ସେଇଟା। ଗ୍ରାନାଇଟ୍‌ର କେତେ କେତେ? ଗ୍ରାନାଇଟ୍‌ର, ଏ ମାର୍ବଲର ଯାହା ରେଟ୍ ରହୁଛି, ଗ୍ରାନାଇଟ୍‌ର ସେମ୍। ଗ୍ରାନାଇଟ୍‌ର ସେମ୍ ରହୁଛି, ସେ ସାଇଜ୍ ଅନୁସାରେ। ଆଜ୍ଞା। ଆଉ କ'ଣ ଅଛି ଆଜ୍ଞା? ହଁ, ତ ବହୁତ ସାରା ଆଇଟମ୍ ଅଛି। ଏଇଟା କେତେ? ଏଇଟା କୁପି, କୁପି ଭଳିଆ ନା? କୁପିରେ ସବୁ ଆସୁଛି। ଏଇଟା କେଉଁଥିର ପ୍ରଡକ୍ଟ? ସେଇଟା ସେରାମିକ୍‌ର ଆସୁଛି। ଆଚ୍ଛା, ଆଚ୍ଛା। କେତେ କେତେ ରେଟ୍ ହେବା ଏଇଟା? 150 ଟଙ୍କା ଆସୁଛି ପିସ୍। 150 ଟଙ୍କା ପିସ୍। ସବୁ ଭେରାଇଟି 150। ଆଉ ଏ ଶିଲ ସୁଲା, ଶିଲ ଅଛି? ଶିଲ ବି ଅଛି, ଶିଲ ଅଛି, 350 ଟଙ୍କା ଷ୍ଟାର୍ଟିଂ ରହୁଛି। ଷ୍ଟାର୍ଟିଂ ଏଇଟା 350? ଏଇ ଛୋଟଟା ଆସୁଛି, ଛୋଟ। ଏଇ ଛୋଟଟା 350। ଆଉ ଏଇଟା ମାନେ? ସେଇଟା ଆସୁଛି 650 ଟଙ୍କା। 650 ଟଙ୍କା। ଆଚ୍ଛା, ଏଇଟା ମାନେ? ସେଗୁଡ଼ା ସବୁ ସାଇଜ୍ ନେଇକି ରେଟ୍ ଅଲଗା ଅଲଗା ରହୁଛି। ସାଇଜ୍ ଅନୁସାରେ ଡିଫରେଣ୍ଟ ଅଛି ନାଇଁ କି? ଆଉ ଏଇଟା କ'ଣ, ଏଇଟା ରେଟ୍? ସେଇଟା ଆମର ଜାର୍ ରହୁଛି, ଯୋଉଟା ରହୁଛି ଆମର 60 ଟଙ୍କା ରହୁଛି। 60 ଟଙ୍କା। ଆଉ ତଲେ ବି ବହୁତଟେ ସାମାନ ଅଛି, ଆପଣମାନେ ଦେଖିପାରୁଥିବେ ବିଭିନ୍ନ ଭେରାଇଟିର ସାମାନ ମାନେ। ଇନକେ ଆସିକରି ଆପଣ ନେଇପାରବେ। ବରଗଡ଼ ଧନୁଯାତ୍ରା କେମିତି ଲାଗୁଛି ଆଜ୍ଞା? ଭଲ ଲାଗୁଛି ଆସିକି। ଭଲ ଲାଗୁଛି। ସେଲ୍ ଭଲ ଅଛି? ସେଲ୍ ଭଲ ଅଛି। ପହଲା ଫାର୍ଷ୍ଟ ଟାଇମ୍ ଆପଣଙ୍କ? ନାଇଁ, ଆଗରୁ ବି ଅଛି। ସେ ନଦୀ ପାଖରେ ଥିଲା, ନଦୀ ପାଖରେ ଥିଲେ। ଠିକ୍ ଅଛି। ଗାଈ ରହୁଛି 180 ଟଙ୍କା ଷ୍ଟାର୍ଟିଂ ରହୁଛି। ଗାଈ 180, ହଁ। ଆଉ ସେ ଜାର୍ ଗୁଡ଼ା ରହୁଛି ସବୁ 150, 160। 150, 160। ଛୋଟ ସାଇଜ୍ ନେଇକି। ଆଉ ସେ ଭଗବାନ ଶିବ ମହାପ୍ରଭୁ? ସେ ଟିକେ ଲିଙ୍ଗ, ଲିଙ୍ଗ, ହେଁ? ସେ ଲିଙ୍ଗ ଆସିବ, ସେ ସବୁ 160, 180 ସେ ଭିତରେ ଆସିବ। ଆଉ ଗଣେଶ ଭଗବାନ? ଆଉ ଗଣେଶ ଭଗବାନ ଆସିବେ 3500, 3600 ଭିତରେ ଆସିବ। 35, 36 ଭିତରେ ଆସିବ। କାଉଣ୍ଟର ନମ୍ବରଟା ହଉଛେ କେତେ ବୋଇଲେ? 38। 38। କାଉଣ୍ଟର ନମ୍ବର 38କେ ଆସିକରି ଆପଣମାନେ ଏତ୍କି ସାରା ସାମାନ ନେଇପାରବେ। ଦେଖୁନ୍ ଭାଇ, ଭାଇ ଆପଣ ଟାଇମ୍ ଦେଇଥିବାରୁ ବହୁତ ବହୁତ ଧନ୍ୟବାଦ ଆପଣଙ୍କୁ। ଆଜି କାଉଣ୍ଟର ନମ୍ବର 43ନୁ ଇ ଜାଗାନୁ ଦେଖିପାରୁଥିବେ ବୋତଲ ଅଛେ, କପ୍ ଅଛେ ଆଉ ବିଭିନ୍ନ ଉପକରଣ ମାନେ ଅଛେ, ଯେନ୍ଟା କି ବାଉଁଶରେ ତିଆରି ହେଇଛେ। ଇନୁ ଯିଏ ଅଛନ୍ ତାଙ୍କୁ ଟିକେ ପଚରାମା। ଆଜ୍ଞା, ଆପଣଙ୍କୁ ସ୍ୱାଗତ କରୁଛେ ଆମର ଚ୍ୟାନେଲ୍ ସମ୍ବଲପୁରିଆ କାହ୍ନାକେ। ଆପଣ କେନୁ ଆସିଛନ୍, ଆପଣଙ୍କର ପରିଚୟ ଟିକେ ଦେଇଦେବେ। ମୁଁ ପଦମପୁର ବ୍ଲକ ବ୍ରାହ୍ମଣଡିହିରୁ ଆସିଛି। ପଦମପୁରନୁ ଆସିଛନ୍? ହଁ। ଆଚ୍ଛା, ବେଲେ ଇ ପ୍ରଡକ୍ଟ ମାନେ କାଣା ଅଛି ଆର୍ କେତେ ରେଟ୍ ଯେ ଆପଣମାନେ ଟିକେ ବତେଇ ପାରବେ? ଏଟା 200। ଏଟା କାଏଁଥିର୍ ଲାଗି କାଣା, ପେନ୍ ପୁନା ରଖବାର୍ ଲାଗି, ବ୍ରସ୍ ରଖବାର୍ ଲାଗି? ଆଚ୍ଛା, କେତେ ଏଟା? 200? 200। ହଁ, ଆର୍? ପେନ୍ ଷ୍ଟାଣ୍ଡ ଅଛି। ପେନ୍ ଷ୍ଟାଣ୍ଡ ଅଛି, ଏଟା କେତେ ପଡ଼ବା? 100 ଟଙ୍କା। 100 ଟଙ୍କା ପଡ଼ବା। ଆଉ କପ୍? କପ୍ 100। କପ୍ ବି 100 ଟଙ୍କା ପଡ଼ିଯିବା। ଆଉ ଏ ବୋତଲଟା ବଢ଼ିଆ ଦିଶୁଛେ, ବୋତଲଟା କେତେ ଟଙ୍କା ପଡୁଛେ? ବୋତଲ 300। 300 ଟଙ୍କା, ପୁରା ବାଉଁଶରେ ନା? ପୁରା ବାଉଁଶ। ଏଟା ଆପଣ ନିଜେ ବନାସନ୍? ହଁ, ନିଜେ। ବେଲେ ଆପଣଙ୍କର ଦୁକାନ ବି ଅଛେ? ହଁ, ପଦମପୁର ଦୁକାନ ବି। ପଦମପୁର ଦୁକାନ ଅଛେ। କେନ୍ ଜାଗା ଟିକେ ଆଡ୍ରେସ୍ ଦେଇପାରବେ? ସତୀଭେଟା। ଆଚ୍ଛା, ଆଚ୍ଛା। ବେଲେ ଆପଣଙ୍କର ଦୁକାନକେ ବି ଆସିକରି ନେଇ ପାରବେ ନାଇଁ କେଁ? ଆଉ କାଁ କାଁ ସାମାନ ଅଛେ, ହେଟା ମାନେ କାଣା ଟିକେ ବତାବେ ଆମକୁ? Fruit basket. ଏଟା କାଣା? Fruit basket. ଆଚ୍ଛା, ଫ୍ରୁଟ୍ ବାସ୍କେଟ୍ କେତେ ଟଙ୍କା ପଡ଼ିଯିବା ଏଟା? 130। 130। ଆଉ ସେଟା? ଅଲଗା ସେପ୍ ବାଲା ଯେନ୍ ଅଛେ? ଏଟା ଅଲଗା ଡିଜାଇନ। ଓଭାଲ ସେପ୍ ଅଛେ ଏଟା। କେତେ ଟଙ୍କା ପଡ଼ିଯିବା? 130। ଆର୍ ଇଆଡ଼େ ଯେନ୍ ଅଛେ ଟିକେ ବତାବେ। ଏଟା ସାମ୍ପଲ୍ ରଖିଥିଲେ ନା ଆପଣ? ହଁ, ସାମ୍ପଲ୍। ଆଉ ଏଇଟା ଗୁଟେ, ଏଇ ତ ନାଇଁ ଥାଇ ନା? ହଁ। ଏଇଟା କେତେ ପଡୁଛେ? ଏ ସିନେରୀ। ଏ 200 ଟଙ୍କା। 200 ଟଙ୍କା ପଡୁଛେ। ଆର୍ କାଣା ହେ ବଡ଼ କପ୍ଟା? ବଡ଼ କପ୍ 120 ଅଛି। 120 ଟଙ୍କା। ଆଚ୍ଛା, ଆଚ୍ଛା। ଆଉ ସବୁ ତ ଏଇଟା କଭର ହେଇଗଲା ନା? ହଁ। ଆଉ ସେଇଟା ଗୋଟେ ଛୋଟିଆଟା ଅଛେ ଏଇଟା। ଗିଫ୍ଟ ଦେବାର ଲାଗି ଗେଷ୍ଟ। ବୁକେ। ହଁ, ବୁକେ ଗିଫ୍ଟ ଦେବାର ଲାଗି ଦେଖୁଛନ୍, ଗୋଟେ କ୍ୟୁଟ୍ ଅଛେ ଏଇଟା। ବହୁତ ବଢ଼ିଆ। ଏଇଟା କେତେ ଟଙ୍କା? ଏଇଟା 60 ଟଙ୍କା। 60 ଟଙ୍କା। ଆଉ ଏଇ କାଉଣ୍ଟର ନୁ ଆଉ ଗୋଟେ ଦାଦା ବି ଥିଲେ, ତାଙ୍କର ନାଁ ଟିକେ କହିଦେବେ? ନରେଶ। ନରେଶ, ଆପଣ ବି ପଦମପୁର ନୁ? ହଁ, ଗୋଟେ ଦୁଇ ଭାଇ। ଆଚ୍ଛା, ଆଚ୍ଛା, ଦୁଇ ଭାଇ ଆନ୍। ପୁରା ଆମର ଏଇଟା, ଆପଣଙ୍କର ଏଇଟା ଗୋଟେ ସେଟା ନାଇଁ କି, ବେଶା ଗୋଟେ ନାଇଁ କି? ଏଇଟା ବାଉଁଶରେ ତିଆରି ସବୁ କାମ କରସନ୍। ଆପଣଙ୍କର ଗାଁରେ ବହୁତ ଲୋକ ଏନ୍ତା କରସନ୍ କେଁ? ହଁ, 200 ପରିବାର। 200 ପରିବାର? ହଁ। ଇଥି ତା ମାନେ ବାଉଁଶର କାମ କରୁଛନ୍? ହଁ। ଆଚ୍ଛା, ଆଚ୍ଛା, ଆଚ୍ଛା। କଥା ଲାଗିକରି ତାକର୍ ସାଙ୍ଗେ ବହୁତ ବଢ଼ିଆ ଲାଗଲା। ଦେଖିପାରୁଥିବେ କେତେ ସୁନ୍ଦର ସୁନ୍ଦର ଜିନିଷ ମାନେ ବନଉଛନ୍। ବେଲେ ଠିକ୍ ହଉଛେ ସେଲ୍? ହଁ, ସେଲ୍ ଠିକ୍ ହଉଛେ। ଆପଣଙ୍କରଟା ପହେଲା ଟାଇମ୍ ଧନୁଯାତ୍ରା? ନାଇଁ, ଏଇଟା 4 ବରଷ ହେଇଗଲା। 4 ବରଷ ହେଇଗଲା। ହଁ। ଆରେ, ନଦୀ ଖଣି ନୁ ପହେଲା ଯାଉଥିଲେ, ନାଇଁ କି? ଠିକ୍ ଅଛେ ଆଜ୍ଞା, ଆପଣଙ୍କର ଟାଇମ୍ ଦେଇଥିବାରୁ ବହୁତ ବହୁତ ଧନ୍ୟବାଦ। ଭଲ ଲାଗୁଛେ ନା? ବେଲେ କହିଦେମା, କଂସ ମହାରାଜ କି ଜୟ। ଏଇ ଭିତରେ ଯେତେ ଦୁକାନ ଥିଲା ଆପଣମାନଙ୍କୁ ଦେଖାଲି, ଆହୁରି ବି ବହୁତଟେ ଦୁକାନ ଅଛେ, ଲଙ୍ଗ ହେଇଯିବା ନା ବନେ, ଆହୁରି ବି ଆପଣମାନଙ୍କୁ ନେକ୍ସଟ ଭିଡ଼ିଓ ମାଧ୍ୟମରେ ଦେଖାବାର୍ ଲାଗି ଚେଷ୍ଟା କରମି। ଆର୍ ଇ ଜାଗାରେ ଆପଣମାନେ ଦେଖିପାରୁଥିବେ ଛୁଆକର ଲାଗି ବି ଯେହେତୁ ଇନୁ କ୍ରେଜ୍ ବଢୁଛେ, ହେନୁ ଧନୁ ମେଲା ମଞ୍ଚ ଅଛେ, ଆର୍ ବେଲବୁଡ଼ା ବହୁତ ଭିଡ଼ ହଉଛନ୍, ହେଥିର୍ ଲାଗି ଦେଖୁଛନ୍ ଛୁଆକର ଲାଗି ବିଭିନ୍ନ ଡ୍ରାଗନ୍ ଟ୍ରେନ୍, ତାପରେ ରେହେଟିର ବ୍ୟବସ୍ଥା କରାଯାଉଛେ, ବ୍ରେକ୍ ଡ୍ୟାନ୍ସର ବ୍ୟବସ୍ଥା କରାଯାଉଛେ। କାଁ ବୋଲଛ? ଏଟା ଗୋଟେ ବଢ଼ିଆ ହଉଛେ ନା, ଛୁଆମାନେ ଆସିକରି ଏନ୍ଜୟ କରିପାରବେ। ହଁ, ବହୁତ ଭିଡ଼ ହଉଛେ, ଛୁଆମାନଙ୍କର ଲାଗି ତ ବଢ଼ିଆ, ବେଷ୍ଟ ଏଇଟା। ବେଷ୍ଟ ହେ ନାଇଁ କେଁ? ହଁ। ଆସବେ, ବସବେ, ଏମାନଙ୍କର ବି କମାନି ହେ, ଆର୍ ଛୁଆମାନେ ବି ଏନ୍ଜୟ କରବେ। ହଁ। ତାର ସାଙ୍ଗେ ସାଙ୍ଗେ ସବୁ ସାମାନ ବି ଘିନିବେ, ନାଇଁ କେଁ? ହଁ। ପୁରା ବେଷ୍ଟ, ବେଷ୍ଟ ଆଇଡ଼ିଆ ଏଇଟା। ଆଶା କରୁଛେ ଆପଣମାନଙ୍କୁ ଆଜିର ରେଟ୍ର ଭିଡ଼ିଓଟା ପସନ୍ଦ ଆସିଥିବା। ଯେନ୍ତା ସବୁ ଭିଡ଼ିଓର ରେଟ୍ରେ ଆପଣମାନେ ପ୍ୟାର ଦଉଛନ୍, ହେନ୍ତା ଇ ଭିଡ଼ିଓର ରେଟ୍ରେ ବି ପ୍ୟାର ଦେବେ ବୋଲି ମୋର ଆଶା ଭରସା। ଇ ଜାଗାକେ ଆସିକରି ଆମେ ହ୍ୟାଣ୍ଡିକ୍ରାଫ୍ଟ ଯେତେ ହଉଛେ ନିଜେ ହାତେ ବନେଇଛନ୍, ସେଟା ବାଉଁଶର ହଉ କି ମାଟିର ହଉ କି ଏମ୍ବ୍ରଏଡରୀ ହଉ, ବିଭିନ୍ନ ପ୍ରକାର ଜିନିଷ ଆପଣମାନଙ୍କୁ ଦେଖାବାର୍ ଲାଗି ଚେଷ୍ଟା କଲୁଁ। ଆଶା କରୁଛେ ଆପଣମାନଙ୍କୁ ଭିଡ଼ିଓଟା ପସନ୍ଦ ଆସିଥିବା। କାଁ ବୋଲଛ, ପସନ୍ଦ ଆସିଥିବା କି ନି? ପସନ୍ଦ ତ ଆସିଥିବା, ଏତେ ଯେନ୍ତା ଯେହୁ ଏତେ ରେଟ୍ର ଭିଡ଼ିଓ ମାନଙ୍କୁ ଏତେ ଭ୍ୟୁଜ୍ ଆସୁଛି, ଏଇଟା ବି ବହୁତ ପସନ୍ଦ ହେବା। ବେଲେ ଯଦି ପସନ୍ଦ ଆସଲା ବେଲେ କାଁ କରିଦେବେ ସବେ? ଲାଇକ୍, ସେୟାର, କମେଣ୍ଟ ଆଉ ସବସ୍କ୍ରାଇବ୍ କରବେ। ତବ ତକ୍ ସବେ ଖୁସି ଥାଉନ୍, ଭଲେ ଥାଉନ୍। କାଁ ବୋଲଛ? ଟାଟା, bye bye, see you all guys. Yo.